ସୋ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ଆଜି ବନ୍ଧାକୋବିରେ, ମାନେ କେନ୍ତା ପକୁଡ଼ି ବନାସନ୍, ମୁଇଁ ଆପଣମାନଙ୍କୁ ଦେଖାମି। ଫାର୍ଷ୍ଟ ତ ନେଇଯାଇଛେଁ ମୁଇଁ ବେସନ୍, ଆଉ ଇଟା ମୁଇଁ ବନ୍ଧାକୋବିକେ କାଟିକି ରଖିଦେଇଛେଁ, ହେଲା। ଆଉ ମିନିମମ୍ ଯେତେ ତମେ ମାନେ ପକୁଡ଼ି ତମର୍ ହିସାବେ ତମେ କରିପାରବ, ସେଇ ଅନୁସାରେ ତମେ ବନ୍ଧାକୋବି କାଟବ। ଆଉ ଇଟା ମୁଇଁ ନେଇଯାଇଛେଁ ପିଆଜ୍, ଦେଖିପାରୁଥିବେ ପିଆଜ୍। ଆଉ ଫାର୍ଷ୍ଟରୁ ତ ମୁଇଁ ତେଲ୍କେ ଗରମ୍ କରିଦେଇଛେଁ କଡ଼େଇରେ। ତ ଏଟାକେ ଲୋ ଫ୍ଲେମ୍ ରଖମା, ବେଶୀ ତେଲ୍ ଗରମ୍ ହେଇକରି କଲେ ପକୁଡ଼ିଟା ମାନେ ପୁଡ଼ିଯିବା। ତ ମୁଇଁ ଲୋ ଫ୍ଲେମ୍ କରିଦେଇଛେଁ ଇନ। ତ ବେସନ୍କେ ଆଉ ବନ୍ଧାକୋବିକେ ପିଆଜ୍କେ ଦେଇକରି ଏଟା ଆମେ ଭଲ୍ସେ ମାନେ ଇଏ କରିଦେମା, ହେଲା, ଭଲ୍ସେ ଫେଟିଦେମା। ତ ଦେଖିପାରୁଥିବେ, ଏଟା ବେସନ୍କେ ଇଏ କରିଦେଲି, ତାର୍ ଉପରେ ଆମେ ଢାଲିଦେମା ବନ୍ଧାକୋବି। ବନ୍ଧାକୋବି ଢାଲିଲା ପରେ ଆମେ ତାର୍ ଉପରେ ପିଆଜ୍ ଦେଇଦେମା। ପିଆଜ୍ ଦେଇ ସାରିଲା ପରେ ଏଇଟା ମାନେ ଭଲ୍ସେ ଟିକେ ଆମେ ଫେଟି ଦେମା, ଯେନ୍ଟାକି ସଫ୍ଟ ହେବା। ସଫ୍ଟ ହେଲେ ଆମେ ମାନେ ପକୁଡ଼ିଟା ଭଲ୍ସେ ହେଇପାରବା ତାର୍ ମାନେ। ତ ଆଉ ଟିକେ ପାଣି ଦେମା। ମାନେ ବେସନ୍ ଜାନିକରି ଆପଣମାନେ ଇଏ କରିପାରବେ, ଫେଟି ପାରବେ। ହେଲା, ବେଶୀ ମାନେ ପାଣି ନାଇଁ କରବେ, ଆଉ ଟିକେ ମୋଟା ମୋଟା ରଖିଦେବେ, ନାଇଁ ତ ପାଏନ୍ ହେଇଯିବା। ଅଟାଟା ପାଏନ୍ ହେଇଗଲେ ପକୁଡ଼ିଟା ମାନେ ଗୋଲ୍ ଗୋଲ୍ ବି ନା ଆସେ ଆଉ ଭଲ୍ ନାଇଁ ଦିଶେ। ଆମେ ମିନିମମ୍ ଟିକେ ଭଲ୍ସେ ଫେଟି ଦେବୁ। ଦେଖୁନ୍ କେନ୍ତା ଫେଟିଛେଁ। ଏଇ ଅନୁସାରେ ଆପଣମାନେ ଫେଟିବେ, ବହୁତ ସଫ୍ଟ ହେଇଛେ। ଏଇ ଅନୁସାରେ ଆପଣମାନେ ଫେଟିବେ। ତ ଫିଲହାଲ ମୁଇଁ ତେଲ୍ ବସେଇ ଦେଇଛେଁ, ହେଲା, ଚେକ୍ କରୁନ୍ ହେଲାନ କି ନାଇଁ ଯେ। ତେଲଟା ଗରମ ହେଇଗଲାନ, ଚାଲ ଏଛେନି ଆମେ ଛାନବାର ଆରମ୍ଭ କର୍ମା। ଦେଖ। ତୁମେ ଦେଖିପାରବେ, ମାନେ ଏଇଟା ହେଇ ସାରିଲା ପରେ ମୁଇଁ ଆପଣମାନଙ୍କୁ ଦେଖାମି କେତେ ବଢ଼ିଆ ହେଇଥିବା। ଆପଣ ମାନେ ନିଜର ମନ ଇଚ୍ଛାରେ ଆପଣମାନେ ସାଇଜ୍ କରିପାରବେ, ଛୋଟ ହଉ ବଡ଼ ହଉ। ମୁଇଁ ଟିକେ ଟିକେ ମାନେ ହେଇଛି କି ନାଇଁ ଟିକେ ଆମେ ଭଲସେ ଦେଖମା ଏଟାକେ। ମାନେ ଗ୍ୟାସଟା ଲୋ ଫ୍ଲେମ୍ରେ ରଖିବେ, ଯେନ୍ତା କି ଯଦି ବେଶୀ ମାନେ